साले का, मार। क्या भाई! So hello guys, welcome back to back my new vlog. ତ ଆଜି ଆମେ ଯିମା ମକର ଯାତ୍ରା ଦେଖି, ଲାଷ୍ଟ ଡେ। ତ ଆଜି ବଲି ଯାତ୍ରା, ମାନେ ବଲି ଦେବେ ଆଜି ମନ୍ଦିର, ଲାଷ୍ଟ ଆଜି ମକର ଯାତ୍ରା। ତ କଲେଜ ଗଲା ମାନେ ଟିକେ ଦେଖି ଦେଇକରି କରି ପଲେଇମା, ବଲି କେନ୍ତା ଦେସନ୍, କାଣା ଦେବତା ପୂଜା ମାନେ କାଣା କରୁସନ୍, କେନ୍ତା ଦେଖିକରି ଯିମା ଆଉ। ତ ଆଜି ଲୋକମାନେ ବି ବହୁତ ଭିଡ଼ ହଉଥିବେ, କାଏଁଥିଲାଗି ଲାଷ୍ଟ ଡେ ଆଜି। ତ ବହୁତ ଲୋକମାନେ ବି ହଉଥିବେ ଆଜି। ତ ଫାଷ୍ଟଲି ଏତେ ଲୋକମାନେ ଏଟା ଅଛନ୍, ଏବେ ବାଇକ୍ ମାନେ ବି ଏତେ କଲେକ୍ସନ୍, ମାନେ ଟିକେଟ୍ କଟେ ଏତେ ରହିଲେ ନା, ବାକି ଲୋକମାନେ ବି ଆସବେ ଏବେ, ଏବେ ଲୋକମାନେ ବେଶୀ ହେବେ। ଯିମା ପାସ୍କେ ଆସନା ନା ଏବେ। ତ ପାସ୍କେ ଆସନା ନା ଆମେ। ଦେଖମା ଏବେ କାଣା କେନ୍ତା ବଲି ଦଉଛନ୍ ଯେ। ତ ଆଜି ଲାଷ୍ଟ ଯେ କପଡ଼ା ମାନେ ସବୁ ଢାବା ଢେଇ କରୁଛନ୍ ଏଟା। ମନ୍ଦିର ପାସ୍କେ ଆସନୁ ନା ଏବେ। ତ ଏଟା ମନ୍ଦିର ଦେଖି ପାରୁଥିବ ଏନ୍ତା ଅଛି। ତ ମନ୍ଦିର ଦେଖି, ହଏ। ତ ଏଟା ମନ୍ଦିରର ପହେଲା ଗେଟ୍। ତ ବଲିଯାତ୍ରା ଦେଖି ସାରଲା ପରେ ଆସ୍ନୁ ଆମେ ପନା ଟିକେ ପିଇ ଦେବାର୍ ଲାଗି। ସବୁ ଏଟା ମାନେ ହୋଟେଲ ମାନେ ସବୁ ଅଛେ। ହୋଟେଲ ତ ବହୁତ, ଖାଇବାର୍ ବହୁତ। ଆସ୍ନୁ କୋକୋ କୋଲା ଟିକେ ପିଇବାର୍ ଲାଗି। ଏଟା ଲାଷ୍ଟରେ ପୂଜା କରିସାରଲା କେ ଯାଉଛନ୍ ଘରକେ, ଫିରୁଛନ୍ ତାକର୍ ଜାଗାକେ। ଆମର୍ ସାଙ୍ଗ ଲାଗି ଚଷମାଟେ କିନ୍ନୁ, କେନ୍ତା ଅଛେ କମେଣ୍ଟ କରବେ। ଇଆଡ଼େ ଦେଖୁନ୍, ଆମର୍ ଚଷମା କେନ୍ତା ଦିଶୁଛନ୍ କମେଣ୍ଟ କରବେ। ଆଉ ଲେଟ୍ ବି ହେଲାନ, ଭୋକ୍ ବି କଲାନ ବହୁତ, ସେଥିଲାଗି ଏବେ ଘରକେ ଫିରମା, ବହୁତ ଲେଟ୍ ହେଲାନ। ଆମର୍ ସାଇକେଲକେ ଭଲ୍ ଲୋକମାନେ ସିକ୍ୟୁରିଟି ଯୋଗେଇ ଦେଇଛନ୍।